ଚୁଡ଼ା ଉପମା ବନାବାର୍ ଲାଗି ଆମେ ପହେଲା ଡାଲମା କଢ଼େଇଥି ତେଲ୍। ତେଲ୍ ଗରମ ହେଇଗଲା ପରେ ଆମେ ଡାଲମା, ମିର୍ଚା, ଲେସୁନ୍ ଆଉ କଡ଼ି ପତ୍ତା, ଇଟା ଭଲ୍ କରି ଲାଲ୍ ହେଇଗଲା ପରେ ଆମେ ଏଥି ଡାଲମା ପିଆଜ୍, ଆଲୁ ଆଉ ଟମାଟର। ପହେଲା ଆମେ ପିଆଜ୍‌କେ ଦେଇଦେମା ଆଉ ପିଆଜ୍‌କେ ବି ଭଲ୍ କରି ଲାଲ୍ କରି ଭାଜ୍ମା। ତାପରେ ଆମେ ଟିକେ ଡାଲିଦେମା ନୁନ୍। ନୁନ୍ ଦେଲା ପରେ ତାପରେ ଆମେ ଡାଲମା ଆଲୁ। ଆଲୁ ଆଉ ପିଆଜ୍ ଭଲ୍ କରି ଭାଜି ହେଇଯିବା, ହେଥିର୍ଲାଗି ଆମେ ଆଲୁ ପିଆଜ୍ ପରେ ଡାଲମା। ନୁନ୍ ତ ଆଘରୁ ଟିକେ ଦେଇଥିଲା, ତ ଆଲୁ ଦେଲା ପରେ ଆଉ ଟିକେ ନୁନ୍ ଆମେ ଏଥି ଦେମା ଆଉ ଭଲ୍ କରି ଭାଜି ଦେମା ଲାଲ୍ କରି। ଢାପି ଦେମା ଟିକେ ଲୋ ଫ୍ଲେମ୍‌ରେ। ଆଲୁ ସିଝିଗଲାନ। ତାପରେ ଆମେ ଏଥି ଡାଲମା ଟମାଟର। ତାପରେ ଟିକେ ଡାଲମା ହଲ୍ଦି ଆଉ ଟିକେ ନୁନ୍, କାହିଁକି ଟମାଟର ବି ପକେଇଛୁଁ, ତ ଆଉ ଟିକେ ନୁନ୍ ତ ଲାଗ୍ବା, ହେଥିର୍ଲାଗି ଆମେ ଡାଲମା ଆଉ ଟିକେ ନୁନ୍। ଟିକେ ବି ଭଲ୍ କରି ମିଲେଇ ଦେମା। ଆଲୁ ତ ସିଝିଗଲାନ, ଟମାଟର ବି ବିଲବାର୍ ଲାଗି ବେଶୀ ଟାଇମ୍ ନି ଲାଗେ। ଆଉ ଟିକେ ଆମେ ଟିକେ ଖାପନି ଖାପି ଦେମା, ଯେନ୍ତା କି ଟମାଟର ଟିକେ ସିଝିଯିବା। ଦେଖୁନ୍, ସବୁଟା ଭଲ୍ କରି ସିଝିଗଲାନ। ତାପରେ ଆମେ ଡାଲମା ଏଥି ଚୁରା। ଚୁରାକେ ଆମେ ଭଲ୍ କରି ଦୁଇ ତିନି ଥର ଧୁଇକି ରଖିଦେଇଥିଲୁ। ଟିକେ ଫୁଲିଗଲା ପରେ ଆମେ ଏଥି ଡାଲିକିରି ଭଲ୍ କରି ମିଶେଇ ଦେମା। ଚୁଡ଼ା ଉପମା ବନାବାଟା ବହୁତ ଇଜି ଏ। ଆପଣ ବି ଥରେ ଏନ୍ତା କରି ଟ୍ରାଏ କରିକି ଦେଖୁନ୍, ବହୁତ ଟେଷ୍ଟି ଲାଗ୍ସି। ସକାଲୁ ସକାଲୁ ଚୁଡ଼ା ଉପମା ଚା ସାଙ୍ଗେ ଖାଇଲେ ବହୁତ ବଢ଼ିଆ ଲାଗ୍ସି। ତାପରେ ଆମେ ଏଥି ଡାଲମା ଟିକେ ନୁନ୍, ସ୍ୱାଦ ଅନୁସାର ଲଗେଇ ବି ପାରବେ ଆଉ ନି ଲଗାଲେ ବି ଚଲବା। ଦେଖୁନ୍, ବଢ଼ିଆ, ଆଉ ତାର୍ ସାଙ୍ଗେ ଚା। ଆଉ ଇଥି ମୁଇଁ ଡାଲମି ମିକ୍ସଚର୍, ଇଥି ବାଦାମ ବି ଆପଣମାନେ ଡାଲି ପାରବେ, ଆଉ ମିନ୍କି ଖଜା ବି ଡାଲି ପାରବେ। ତାପରେ ଆମେ ଏଥି ଲାଷ୍ଟକେ ଡାଲିଦେମା ଟିକେ ଲେମ୍ବୁ। ଲେମ୍ବୁ ଟିକେ ଚିପି ଦେଲେ ତାର୍ ଟେଷ୍ଟଟା ଆଉ ବହୁତ ବଢ଼ିଆ ଆଏସି। ତ ଏନ୍ତା ରେସିପି ଥରେ ଟ୍ରାଏ କରିକି ଜରୁର ଦେଖୁନ୍ ଆଉ କମେଣ୍ଟ ସେକ୍ସନରେ ଲେଖିକି ବତାବେ କି କେନ୍ତା ଲାଗଲା।